ଜୁହାର, ଜୟ ମା ସମଲେଇ। ମୁଇଁ ତମର ପ୍ୟାରା ବିପିନ ଡାଇରେକ୍ଟ ନେଇ କରି ଆଇଛେ ଆଉ ଗୁଟେ ମିନି ବ୍ଲଗ। ତ ଆଜିର ବ୍ଲଗରେ କାଣା ହଉଛେ, ତମେ ଭିଡିଓକେ ପୁରା ଦେଖ। ଆର୍ ଦେଖ ହୋ, କାସା ପୁରା ମନ ଦୁଃଖ କରୁଛେ, କାଏଁ ଯେ ବେଲେ ତାକର ଗାଁ ଏଖା ଯାଉଛେ, ତ ହେଥିର୍ ଲାଗି ମୁଇଁ ବି ଯାଇଥିତି ବୋଲୁଛେ। ଆର୍ ଦେଖ, ଇଟା ବେଗ୍ ବୁଗା ରେଡି କରିଦେଇଛେ କାସା। ତାର ଇଟା ମୁଇଁ ବାହାରି ପଡଲି ହୋ। ଆର୍ ତମେ ଭାବୁଥିବ ମୁଇଁ କେନ୍ ଗାଁ ଯାଉଛେ, ତ ମୁଇଁ ଲୁଗଡ଼ିପାଲି ଯାଉଛେ ହୋ, ଆମର ଗାଁ ପାଖେ ନ। ତାରୁ ଘରକେ ପହଞ୍ଚି ଯାଏସି ହୋ, ଆର୍ ପହେଲା ତ ଭେଟି ପକାସି ଭଞ୍ଜାକେ। ଦେଖ, ଭଞ୍ଜା ଟାକଲୋ ହେଇଛନ୍ ପୁରା, ଆର୍ ଚକୋଲେଟ ଟେ ପୁରେଇ ଦେଇଛନ୍ ଦେଖ। ତାରୁ ମୁଇଁ ପଲେଇ ଆଏସି ହୋ ରାନ୍ଧବାର ଆଡ଼େ, ଆର୍ ଦେଖସି ଖଲି ଖୁଲା ନି କରିଥିସନ୍, କାଁ ବୋଲଛେ ଶୁନ। ଏଇଟା କାଁ କରୁଛୁ? ହିଟାଲେ ଡବଲ ଯିବା ଯେ ବନେ ହବା। तू समझा? हाँ। नहीं, तू समझा नहीं। ଆର୍ ଦେଖୁଛ କି ନି, ଯାର୍ କାମରେ ସେ ଲାଗିଛନ୍, କାଣା ଆର୍ କହେମି। ଆର୍ ଦେଖ ସବୁ କାଁ କାଣା କରିଛନ୍ ଯେ, ଦେଖଉଛେ ତମକେ ରହ। ଏଇଟା ଆମର ସୁରେନ କକା, ଇ ବାବୁ ଏଖା ରାନ୍ଧସି ହୋ, ଏକ ନମ୍ବର ରାନ୍ଧସି, ଇ ବାବୁକେ ରାନ୍ଧବାରେ କଣ୍ଟାକ୍ଟ କୁଣ୍ଟାକ୍ଟ କରବ। ଏଇଟା ଆମର ଦେବିନ ମାମୁ ହୋ। ଆଉ ଇ ଦାଦି କାଣା କହୁଛେ ଟିକେ ଶୁନ। କାଁ କାଣା କହେବ ଯେ? କାଣା ଯେ? ହେଁ? କାଣା ବୋଲଛୁ? कैसे कैसे लोग रहते हैं यार यहाँ पर। କେତେବେଲେ ଦେବ ଖାଇବାର୍ ଲାଗି? ଖାଇବାର୍ ଲାଗି ଦେମୁ ଭାଇ, କାଁ କରବୁ ଭାଇ, ଟିକେ ହେଇଗଲା। 12:30 ଭିତରେ ହେବା। ହେବା। 12:30 ଭିତରେ ହେବା। ତାରୁ ଦେଖ, ଇଆଡ଼େ ମାଂସ ଘାଟୁଛେ ଏଇଟା ମୋର ସୁରେନ କକା। ତାରୁ ଦେଖ, ଏଇଟା ରକ୍ତି ରୁକ୍ତା ଏଇଟା କାଢୁଛେ ଦାଦି ଆର୍ ମୋର ମାମୁ ଠିଆ ଉଠିଛନ୍ ଦେଖ। ଆରୁ ଏଇଟା ରକ୍ତି ମାନେ ଦଉଛନ୍, କାଏଁ ଯେ ବେଲେ ଏଛେନ୍ ମଦ ପାନି ଟିକେ ପିଇବେ ତ ହେଥିର୍ ଲାଗି। ତାରୁ ମୁଇଁ ପଲେଇ ଆସି ଘର ଆର୍ ଦେଖ, ଆମର ଦିବ୍ୟା ନନୀ କେନ୍ତା ବରଫ ଖାଇ ଖାଇ କେନ୍ତା ଖୁସି ହେଇଯାଉଛେ। ଯାହା ବି ହଉ, ମତେ ସର୍ଦି ହେବା ବୋଲି ଭାବୁଥିବା ହେଥିର୍ ଲାଗି। ଆର୍ ଦେଖ, ଏଇଟା ଆମର ବାବୁ କେନ୍ତା ଗୋଲୁ ମୋଲୁ ଭଳିଆ ଦିଶୁଛେ, ଦେଖୁଛ କି ନି? ତାରୁ ଦେଖ, ଭୁଜି ଷ୍ଟାର୍ଟ ହେଇଗଲାନ ଆର୍ ଲେଡିଜ ମାନକେ ପହେଲା ଦିଆ ହଉଛେ ହୋ। କାଏଁ ଯେ ବେଲେ ମୁନୁଷ ପିଲା ମାନେ ଏଛେନ୍ ମଦ ପାନି ପିଇଛନ୍ ତ ହେଥିର୍ ଲାଗି ନି ଖାଉତାଲ ବଏଲେ। ଆର୍ ଭୁଜି ଖାଉଥିସି ଆମର ବାବୁ, ଦେଖ, ଭୁଜି ନି ଖାଉଥେ, ବାବୁ ତ ବୁଲି ଆଇଛେ ହୋ ଇନେକେ, ଯେନ୍ତା କିନା ବି ଟାଇମ ପାସ୍ କରସି ବୋଲଛେ। ଆର୍ ଦେଖ, ମୋ ପଇସା ଦେଖୁଛେ। ଆର୍ ଦେଖସି ଯେ ଦେଖ, ମୋର ଦେବିନ ମାମୁ ଆଉ ଜିତ କକା କରି ମାଂସ ଦଉଥିସନ୍ ହୋ। ଦେଖ, ଏଇଟା ମୋର ଜିତ କକା ଆର୍ ସେଇଟା ମୋର ଦେବିନ ମାମୁ। ଆର୍ ଦେଖ, ଏଇଟା ମୋର ଶାଲି ହୋ, ଭାତ ଖାଉଥିସି ଦେଖ, ଆର୍ ମତେ ଦେଖଲା ଲାଜେଇ ହେଇଯାଉଛି, କାଣା କରବ କହ। ମାଝି ମକର ମାନଙ୍କୁ ହେନ୍ତା କହେସନ୍, ତୁମର ଚଲନ ବାଲନ। କାଏଁ ବା? ତାରୁ ମୁଇଁ ପଲେଇ ଆସି ହୋ ଖାଇବାର ଲାଗି। ଏଇଟା ମୋର ସଲା ହୋ, ଦେଖ, ଗିଲାସ ଦଉଛେ, ପାଇସ୍ ଗିଲାସ। ତାରୁ ଏଇଟା ମୁଇଁ ଖାଇବାଟା ଷ୍ଟାର୍ଟ କରିଦେଲି ନ ହୋ। ଦେଖ, ମାଂସ ଆଉ ଦାଲ ପଡିଛେ ଆଉ ପାଇସ୍ ପଡିଛେ, ଖଟା ନି ପଡବାର ତାଲ ହୋ। ଖାଇ ଖୁଆ ସାରିଲା ପରେ ଦେଖ, ଏଇଟା ମୋର କକାକେ ଏଇଟା ଖୁରଉଛନ୍ ହୋ, ତାକର କାମ କରବାର ପାର୍ଟି ବାଲେ ପଇସା ପଇସି ଦିଅ ଆମକେ, ବାଟେ ଘାଟେ ମଦ ମୁଦା ପିଇମୁ ବୋଲସନ୍, ଆର୍ ଇମାନେ ମାଙ୍ଗସନ୍ ହୋ। ଦେଖ, ଏଇଟା ତାକର କାମ କରବାର ଲୋକ ଏଖା ଦେଖ। ଆର୍ ଦେଖ, ଏଇଟା ମୋର ଭଞ୍ଜା ହୋ, ଇ ଭଞ୍ଜାର ବାଲ ପକାନେ ଏଇଟା ଭୁଜି ଥିଲା। ତ ଆଜିର ଭିଡିଓ ଏତ୍କି ଥିଲା। ଭିଡିଓ ଭଲ ଲାଗଲା ବୋଲେ ଲାଇକ୍ କରବ, ସେୟାର କରବ, ଫଲୋ କରବ, ୟୁଟ୍ୟୁବରେ ଯାଇକରି ଦେଖି ପକାବ। ଧନ୍ୟବାଦ।